Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଉ ଆଜି ହଉଛେ ବୁଧବାର। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ବୁଧବାର ଦିନେ ମୁଇଁ କାଣା କରସିଁ କାଣା ନି। ତ ସକାଲ ଝାଡୁ ପୋଛା ବର୍ତନ ସାରି କରି ଗାଧି କରି ପୂଜା ବି କରି ସାରିଲିନ। ମୋର ହଜବେଣ୍ଡ ବି ଉଠି କରି ସେ ବ୍ରଶ ଫ୍ରଶ ସବୁ ସାରିଲେନ। କହୁନ୍ ତାଙ୍କ ନିତ୍ୟକର୍ମ କରି, ତ ତାହାକୁ ଏଛିନି ଦେମି ମୁଇଁ ନାସ୍ତା। ତ ଆଜି ମୁଇଁ କିଛି ବି ନାସ୍ତା ନି ବନେଇ। ତ ମତେ କିଛି ବି ଖାଇବାର ଲାଗି ଇଚ୍ଛା ନି ଲାଗବାର। ତ ସେମାନେ କହିଲେ ମତେ ମୁଢି ମିକ୍ସଚର ଦିଅ କହିଲେ। ତ କାଲକା ଯେନ୍ ମିକ୍ସଚର ଆଣିଥିଲେ ସେଟା ମୁଇଁ ସେ ମିକ୍ସଚର ଆଉ ମୁଢି କରି ତାହାକୁ ଦେମି। ତ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖାମି କେତେ ଆଉ ପୁରା ଝାଲ ଏତ୍କି, ବାପରେ ବାପରେ, କାଣା କହିବି। ମତେ ଝାଲ ମିକ୍ସଚର ପସନ୍ଦ, ତ ସେଥିର୍ଲାଗି ସେମାନେ ପାଇଲେ ବେଲେ ଧରିକରି ଆଇଥିଲେ, ବାଟେ ଯାଇଥିଲେ ବୁଲି ଯେ। ତ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି ମୁଇଁ ଦେଖଉଛେଁ। ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଏଇଟା ଦେଖଉଛେଁ ମୁଇଁ ଆପଣମାନଙ୍କୁ, ମୁଢି ବାହାର କରୁଛେଁ, ଦେଖଉଛେଁ। ତ ଫ୍ରେଣ୍ଡସ୍, ଇଟା ହଉଛେ ତାହାକର୍ ଲାଗି ବାହାର କରୁଛେଁ ମୁଢି ଆଉ ଇଟା ମିକ୍ସଚର। ଦେଖି ପାରୁଥିବେ କେତେ ଝାଲ ବାଲାଟା, ଆପଣମାନଙ୍କୁ ବାହାର କରି କରି ଦେଖଉଛେଁ। ପୁରା ମିକ୍ସଚର ଦେଖିଲେ ଜଣା ପଡୁଛେ ପୁରା ଝାଲ ଏ, ଦେଖୁନ୍। ଆଉ ତାର ପୁରା ମାନେ ଇଥି ଦିଆ ହେଇଛେ ସବୁଟା। ତ ମୁଇଁ ଆପଣମାନଙ୍କୁ ବାହାର କରସି, ଦେଖଉଛେଁ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ପୁରା ମାନେ ରାଗ ରାଗ ପୁରା ଅଛେ, ଦେଖି ପାରୁଥିବେ। ତ ଇ ଏନ୍ତା ମିକ୍ସଚର ମତେ ବହୁତ ଭଲ ଲାଗ୍ସି, ପୁରା ଫ୍ଲେଭରଫୁଲ ବାଲା ମିକ୍ସଚର ହେ। ତ ମୁଇଁ ଯାଉଛେଁ ଇଟା ମୋର ହଜବେଣ୍ଡକେ ଦେଇଦେମି। ତ ଆପଣମାନେ ଦେଖୁନ୍, ଏଛିନିକା ଦେଉଛେଁ। ବସଲା ନ କି ଗୋ? ତ ଫ୍ରେଣ୍ଡସ୍, ମୁଇଁ ଏଛିନିକା ଭାତ ବସାମି ଯାଉଛେଁ, ଆଉ ଭାତ ବସାମି, କର୍ଲା ଅଛେ, କର୍ଲା ଭଜା କରମି, ଆଉ ଆଗକେ କେ କାଣା ରାନ୍ଧୁଛେଁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଜହ୍ନି ଅଛେ, ପୁଟଲ ଅଛେ, କର୍ଲା ଅଛେ, ଯେନ୍ସିଟା ହେଲେ ମୁଇଁ ରାନ୍ଧବି ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ଭାତ ବସାସି ମୁଇଁ, ଫେର୍ ଆପଣମାନଙ୍କର ସାଙ୍ଗେ ପରେ କଥା ହଉଛେଁ ମୁଇଁ। ତ ଏଛିନିକା ଗୁରସ୍‌ଟା ଗରମ କରିଥିଲି, ତାହାକେ ଦେଇଦେମି। ଚାଲୁନ୍, ପରେ ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛିନିକା ଆମେ ଖାଇ ପିଇ ସାରିଲୁନ। କର୍ଲା ଭଜା ଆଉ ଜହ୍ନି ରାନ୍ଧିଥିଲି କହୁନ୍। ତ ଆଜକା କିଛି ରନ୍ଧା ବଢ଼ା ଭିଡିଓ ନି ଦେଖେନ, ଡେଲି ଡେଲି କାଣା ଦେଖଉଥିମି ହେଟା କହିକରି। ତ ଆଜିର ପାଗ୍ କେନ୍ତା କରିଛେ ମୁଇଁ ଆପଣମାନଙ୍କୁ ଦେଖାମି ବ୍ୟାକ୍ କ୍ୟାମେରା କରି। ଖରା କରୁଛେ, ଦେଖିପାରୁଥିବେ ପାଗ୍। ବାପରେ ବାପରେ, ବ୍ୟାକ୍ କ୍ୟାମେରା କରି ମୁଇଁ ଆପଣମାନଙ୍କୁ ଦେଖଉଛେ ଆଜିର ପାଗ୍ କେନ୍ତା କରିଛେ। ଭଲ୍ ପାଗ୍ କରିଛେ, କିନ୍ତୁ କାଁ କରବ, ଗରମ ଲାଗୁଛେ। ଦେଖିପାରୁଥିବେ କପାଲେ ମୋର୍ ଗୁଟେ ଗୁଟେ ବାହାରି, କେଭେ କେଭେ ଘୁମରି ନି ବାହାରେ, ଗୁଟେ ବାହାରି ଯାଇଛେ, ଏଇଟା ଗୁଟେ ଗୁଟେ କେନ୍ ଛୋଟ ଛୋଟ। ତ ଚାଲୁନ୍, ମୁଇଁ ଯାଉଛେଁ ଟିକେ ରେଷ୍ଟ କରବି। ରେଷ୍ଟ କରିକି ଉଠଲା ପରେ ଆପଣମାନଙ୍କର ସାଙ୍ଗେ କଥା ହେବି। ତ ଆପଣମାନେ ଆମର ଭିଡିଓ ଥି ଜୁଡ଼ି ହେଇକରି ଥାଉନ୍। ତ ବ୍ୟାକ୍ କ୍ୟାମେରା କରି ମୁଇଁ ଦେଖଉଛେଁ ଆପଣମାନଙ୍କୁ। ତ ଚାଲୁନ୍, ଫିର୍ ପରେ କଥା ହେମା। ମୁଇଁ ବାଟେ ଅଛେଁ ଏଠାନେ। ଦେଖିପାରୁଥିବେ ତ ବାଟ, ସେଟା ଯିବାର ବାଟେ। ଏଇଟା ଆମର ବାଇକ୍ ଅଛି ଏଇଟା। ଚାଲୁନ୍, ପରେ କଥା ହେବି। ତ ଫ୍ରେଣ୍ଡସ୍, ଏଇଟା ଦେଖିପାରୁଥିବେ ବୁଧବାର ଦିନର ପାଗ୍ କେନ୍ତା କରିଛେ ଯେ। ଆଉ ଆଗକେ ଆଗକେ ଆପଣମାନଙ୍କୁ ନେକ୍ସଟ ଡେ ମାନେ ଗୁରୁବାର ଦିନର ବି ପାଗ୍ ଦେଖବାର୍ ଲାଗି ମିଲବା। କାଏଁ କହୁନ୍ ତ ମୁଇଁ ଇ ଭିଡିଓଟା ସେ ସାଙ୍ଗେ କଣ୍ଟିନ୍ୟୁ କରିଛେଁ, ବହୁତ ଛୋଟ ହେଇଯାଇଥିତା ସେଥିର୍ଲାଗି ବୋଲିକରି। ତ ଆମ୍ କେନ୍ତା ଇ ଗଛେ ଫଲିଛେ ଦେଖିପାରୁଥିବେ। ଏଇଟା ଆମର ରୁମର ସାମ୍ନାରେ ଅଛି ଇ ଗଛଟା। ତ କେତେ ଆମଟେ ହେଇଛେ ଟିକେ ଦେଖୁନ୍, ଜୁମ୍ କରିଦେଉଛେଁ, ପୁରା ବହୁତ ଆମ୍ ହେଇଛେ, ବହୁତ। କିନ୍ତୁ କାଁ କରବ, ମିଠା ଆମ୍ ଆଇଛେ କିନି ପାଚି ଗଲେ 2 ଦିନନୁ 3 ଦିନ ନି ରହେ, ପୁରା ଖରାପ ହେଇଯାଉଛେ। ତ ସେ ତ ଥିଲା କଥା। ଆଉ କାଏଁସନ୍ କି ଟିକେ ଛୋଟ ଛୋଟ ଭିଡିଓ ଆସୁଛେ, କାଁ ହେଲେ ମତେ ଟିକେ ଭଲ୍ ନି ଲାଗବାର୍, ମୁଇଁ ସେଥିର୍ଲାଗି ବେଶୀ ଭିଡିଓ ବି କରି ନି ପାରବାର୍। ତ ନେକ୍ସଟ ଡେରେ ମୁଇଁ କାଣା କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଏଇଟା ଗୁରୁବାର ଦିନ ହେଇଥିଲା, ତ ଏଇଟା ମୁଇଁ ଦାଏଲ୍ ବସେଇ, ଦାଏଲ୍ ହେଇଗଲାନ। ଆଉ ମାନେ ଦାଏଲ୍ଟା ନୁହେଁ ପରଛେଁ କହୁନ୍ ତ ହେଇଯାଇଛେ। ତ ଗ୍ୟାସଟା ବନ୍ଦ କରୁଛେଁ, ଏଇଟା ପୁଟଲ ଆଲୁ କଷା। ତ ଦେଖୁନ୍ ଭିଡିଓଟା, ଆପଣମାନେ ଏନ୍ଜୟ କରୁନ୍। ଆପଣମାନଙ୍କୁ କେନ୍ତା ଲାଗ୍ସି ଆମର ଭିଡିଓ ଯେ କମେଣ୍ଟ କରିକି ନିଶ୍ଚୟ କହେବେ। ଇଟା ଭାତ ରାନ୍ଧି ଦେଇଛେଁ ଏଖେନ୍ ସକାଲେ ଖାଇବାର୍ ଲାଗି, ଆଉ ଇଟା ରାତି ଲାଗି ପଖାଲ କରିଛେଁ। ଆଉ ଏଠାନେ ମିର୍ଚାକେ ତେଲ୍ ଥି ଛାନି କରି ରଖିଥିଲି। ତ ଇଟା ଦେଖୁନ୍, ଗୁରୁବାର ଦିନେ ବି ପାଗ୍ କେନ୍ତା କରିଛି, ଗୁରୁବାର ଦିନର ପାଗ୍ ଟିକେ ଦେଖି ପାରୁଥିବେ। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଦେଖା କର୍ମା ଫେର୍ ଗୁଟେ ନେକ୍ସଟ ଭିଡିଓ।